ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ହୁଏତ ଇ ଖବର ଆପଣମାନେ ବିଭିନ୍ନ ମାଧ୍ୟମଥି ଦେଖି ସାରିଥିବେ ୟା ପଢ଼ି ସାରିଥିବେ। ଆମେ ଇ ଖବରର ବିଶ୍ଳେଷଣ କର୍ମା, ଆଉ ଥମ୍ବନେଲ୍ ଦେଖିକରି ଆପଣମାନେ ବୁଝି ଯାଇଥିବେ ଯେ ଆମେ ଆଜ୍ କେନ୍ ବିଷୟରେ କଥା ହେମା। ଦେଖୁନ୍ ଆଜ୍ଞା, ପ୍ରକୃତି ଆଉ ମନୁଷ୍ୟ ଭିତରେ ଯଦି ସନ୍ତୁଲନ ବିଗିଡ଼ି ଗଲେ ଏନ୍ତା ସବୁ ଘଟଣା ଉପୁଜିସି। ମାନେ ଇ ଧରା ପୃଷ୍ଠରେ କାଣା ଆମକେ ଖାଲି ଜିଇଁବାର ଅଧିକାର ଅଛେ କି ଇନେ ଯେତେ ଜୀବ ଜଗତ ଅଛନ୍, ସମସ୍ତଙ୍କର ସମାନ ଅଧିକାର ଅଛେ ଇ ପୃଥିବୀ ପୃଷ୍ଠରେ ନିଜର ଜୀବନ ନିର୍ବାହ କରବାର୍ ଲାଗି? ଦର୍ଶକ ବନ୍ଧୁ, ଯେନ୍ତା କି ଥମ୍ବନେଲ୍‌ରେ ଦେଖା ଦେଇଛେ ଯେ ଆପଣ ଦେଖଲେ କେନ୍ତା ତଲସରା କନଷ୍ଟିଚୁଏନ୍ସି ବଡ଼ଗାଁ ବ୍ଲକର କୁରେବଗା ଗାଁରେ କେନ୍ତା ମାଙ୍କଡ଼ମାନଙ୍କର ଉପଦ୍ରବ, ଲୋକମାନେ କେନ୍ତା ହଇରାଣ ହଉଛନ୍, ସେ ବିଷୟରେ ଆଜ୍ ଆମେ କଥା ହେମା। କିନ୍ତୁ କିଛି ବି କହେବାର ଆଗରୁ ଆପଣମାନେ ପ୍ରଥମେ ଇ ଭିଜୁଆଲକେ ଦେଖୁନ୍, ସେ ଗାଁର ଅବସ୍ଥା ଦେଖୁନ୍, ଆଉ ସେ ଗାଁର ଲୋକମାନେ କାଣା କହୁଛନ୍, ତାଙ୍କର କଥା ତାଙ୍କର ମୁହଁନୁ ଶୁନୁନ୍, ତାଙ୍କର ବ୍ୟଥା ତାଙ୍କର ଭାଷାରେ ଶୁନୁନ୍। ଦେଖୁନ୍ ଭିଜୁଆଲ। ଆମର୍ ଗାଁଥି ଏତେ ମାକଡ଼, ଏତେ ମାକଡ଼ ଯେ ଆମେ ପୁରା ରାନ୍ଧଲା ଭାତ୍ ବି ଖାଇ ନି ପାରବାର୍। ପନିପରିବା ଯାହା ଚାଷ୍ କଲେ ସବୁ ଖାଇ ପିଇକିରି ଉଖଡ଼େଇକିରି ବରବାଦ୍ କରିଦଉଛନ୍। ଫରେଷ୍ଟ ଡିପାର୍ଟ ବାଲାକେ ଆମେ ଅନେକ ଥର କହିଲୁନ, ସେମାନେ କିଛି ଶୁନବାର୍ ନି, କିଛି ନି। ସରକାର ଯଦି ଆମରି ମାକଡ଼ ଦଲ ମାନଙ୍କର କିଛି ଗୁଟେ ମାନେ ସୁବିଧାଟେ କଲେ ଆମେ ସରକାର ପାଖେ ଉପକୃତ ହେତୁ। ହେଲେ ଆମର୍ ଗାଁଥି ମାକଡ଼ ଉତ୍ପାତ ହେଇଯାଉଛନ୍। ହଁ। ଯେତେ କହିଲେ ଇ ଫରେଷ୍ଟ ବାଲା ଶୁନବାର୍ ନି। ହଁ। ଇତାର୍ ଗୁଟେ କାଏଁ ପ୍ରତିକାର କଲେ ଆମେ କୁରେବଗା ଲୋକ୍ ଉପକୃତ ହେଇପାରତୁ। ସବୁ ମୋବାଇଲ ନୁ ସବୁ ଧରି ଭାଗି ଦଉଛେ, ଯେନେ ଯେନ୍ଟା ମଡ଼େଇ ଦଉଛୁ, ସବୁ ନେଇଯାଉଛେ। ଭାତ୍ ବଲକୁ ଥୁଆ ଫେର୍ ନେଇଯାଉଛେ ବାଢ଼ିକିରି। ମାନେ ଆମେ କୁରେବଗାର ଲୋକ୍ ଆଜ୍ଞା, ଯେ ଆମର୍ ମହାବୀର ପାହାଡ଼ନୁ ଯେତ୍କି ମାକଡ଼ ଆଉଛନ୍, ଶହ ଶହ ହଜାର ହଜାର ଆଉଛନ୍, କିଛି ଗନି ନି ପାରବାର୍। ଆଉ ଯେତ୍କି ଘର୍ ମନକେ ଢୁକିକିରି ଆମର୍ ଗାଁଥି ଅମୃତମଡ଼ା ଗଛଟେ ନିନ, ମୟା ଗଛଟେ ନିନ, ସବୁ ଖାଇ ପିଇକିରି ଅଦନାସ୍ କରି ଦଉଛନ୍ ଆଜ୍ଞା। ଆଉ ଯଦି ଧାନ୍ ଦାଇ ଯାଉଛୁଁ, ଖେତେ ତ ଯାହା ଖାଉଛନ୍ ଖାଉଛନ୍, ବେଲେ ସେ ଘର୍ ମନକେ ବି ଖପରକେ ଅଡ଼େଇ ଦେଇକିରି ଆସ୍ଲା ବେଲେ ପଖାଲକେ ଖାଇ ଦଉଛନ୍, ଆମେ ଭୁଖେ ରହୁଛୁଁ ଆଜ୍ଞା। ହେଲେ ହମକେ କେନ୍ ଗୁଟେ ବ୍ୟବସ୍ଥା କରୁନ୍। ଆମେ କଲେକ୍ଟର ନିକେ ଗଲୁ, ସେ ଫରେଷ୍ଟର, ମୁହୁରୀ, ଇ ସବକେ ଯାଇକିରି କହୁଛୁଁ ଯେ କେହି ଗୁଟେ ଆମର୍ କଥା ଆଉ ନି ଶୁନବାର୍। ଆଉ ଯାହାକେ କହେଲେ ହଁ କର୍ମା, କର୍ମା ବୋଲଛନ୍। ମଝିରେ ମନ୍ତ୍ରୀ ଆଇଥିଲେ, ତାହାକେ ବି କହି ଦେଖିଲି, ହଉ ଠିକ୍ ଅଛେ, ଠିକ୍ ଅଛେ କହେଲେ, କାହିଁ କେନ୍ତା ଏଖେନ୍ ଯାକ ନି ଶୁନବାର୍ ଆଜ୍ଞା। ହେଲେ ଆମେ କେନ୍ତା କରି କର୍ମୁ ଯେ ଇ ଓଡ଼ିଶା ସରକାର କିମ୍ବା ଦିଲ୍ଲୀ ସରକାର, ଯେନ୍ ସରକାର ହେଲେ ଗୁଟେ ଶୁନିକିରି ଆମର୍ କିଛି ନା କିଛି ଗୁଟେ ସୁବ୍ୟବସ୍ଥା ଟିକେ କରତେ ହେଲେ ଆମେ ଟିକେ ଚଲତୁ ଆଜ୍ଞା। ଆଉ ନିଲେ ତ ଗାଁ ଛାଡ଼ିକିରି ଭାଗି ଦମୁ ଆମେ। ଆମର୍ ଗାଁ କୁରେବଗା ହେ। ମୁଇଁ ଖାଡ଼ା ହେଇଛେଁ, ପଛଲି ପଛେ ମାକଡ଼ରେ ଗୁହୁଡ଼େ ଖାଡ଼ା ହେଇଛନ୍। ଇଟା ଦୀର୍ଘ 10 ବର୍ଷରୁ ଉର୍ଦ୍ଧ୍ୱ ହେଲାନ। ମହାବୀର ପାହାଡ଼ରୁ ମାକଡ଼ ମାନେ ଆସିକରା ଆମର୍ ଗାଁରେ ଯେତେ ଖପର ଘର ଅଛେ, ଖପର ଘର ମାନକେ ସବୁ ଦୌଡ଼ି ଦଉଛନ୍। ଖପର ଗୁଡ଼ିକ ଯାହା ଫଳରେ ଭାଙ୍ଗି ଯାଉଛେ। ବର୍ଷା ହେଲେ ପାଏନ୍ ଗଲିକରା ମାନେ କାଦୋ ହେଇଛେ, ଶୁଇବାର୍ ଲାଗି ବହୁତ ଅସୁବିଧା ହଉଛେ। ଏ ବିଷୟରେ ଆମେ ବଡ଼ଗାଁ ବନ ବିଭାଗକେ ବାରମ୍ବାର ଜଣେଇଛୁଁ, ଜିଲ୍ଲା ପରିଷଦ, କଲେକ୍ଟର ଅଫିସ, DFOକେ ମଧ୍ୟ ଆମେ ବାରମ୍ବାର ଜଣେଇଛୁଁ। ତା ସହିତ ଇଥିର୍ କିଛି ପଦକ୍ଷେପ ନି ନେବାର୍। ତା ସହିତ ମାନେ ଆମର୍ ଗାଁରେ ଯେନ୍ ପନିପରିବା ଚାଷ୍ କରୁଛୁଁ, ସବୁ ଖାଇ ଦଉଛେ, ଧାନ୍ ଫସଲ୍ ସବୁ ନଷ୍ଟ କରୁଛେ। ଲୋକମାନେ ଖେତ୍କେ ଧାନ୍ ଦେଇ ଦେଇଛନ୍, ଚାଷ୍ କରି ଦେଇଛନ୍, ଆସ୍ଲା ବେଲ୍କେ ଦେଖୁଛନ୍ ଯେ ଭାତ୍ରେ ଗଞ୍ଜରେ ଭାତ୍ ନିନ, ମାନେ ମାକଡ଼ ସବୁ ଖପରଟାକେ ଅଲଗା ଢୁକେ ସବୁ ଖାଇ ଦଉଛେ। ଏଥିର୍ ଲାଗି ଆମେ ବାରମ୍ବାର ଅଭିଯୋଗ କରୁଛୁଁ ଜିଲ୍ଲା ପ୍ରଶାସନକେ ଯେ କିଛି ତାର୍ ସୁବିଧା ନି କରବାର୍। ତେଣୁ ଆମେ ଅନୁରୋଧ କରୁଛୁଁ ଯେ ମୋହନ ସରକାରକେ, ଓଡ଼ିଶା ସରକାରକେ ଇ ବିଷୟରେ କିଛି ମାନେ ପଦକ୍ଷେପ ନେଲେ ଆମର କୁରେବଗା ଗ୍ରାମବାସୀ ଆମେ ଉପକୃତ ହମୁ ବୋଲି ଆମେ ଆଶା କରୁଛୁଁ। ଦର୍ଶକ ବନ୍ଧୁ, ଇ ଭିଜୁଆଲଟା ଦେଖଲେ ତ, ଆଉ ଗାଁର ଲୋକମାନେ କାଣା କହେଲେ, ଆଉ ମାଙ୍କଡ଼ମାନେ କେନ୍ତା ଉପଦ୍ରବ ମଚଉଛନ୍, ସେଟା ନିଶ୍ଚିତ ଭାବରେ ଆପଣଙ୍କର ଦୃଷ୍ଟିଗୋଚର ହେଇଥିବା। ମୁଇଁ ହେଥିଲାଗି ପହେଲା କହେଲି, ମନୁଷ୍ୟ ଆଉ ମାନେ ପ୍ରକୃତିର ସନ୍ତୁଲନ ଯଦି ବିଗିଡ଼ବା, ହେଲେ ନିଶ୍ଚିତ ଭାବରେ ଇ ପ୍ରକାର ଘଟଣା ଉପୁଜବା। ମାନେ ବିଭିନ୍ନ ଜାଗାରେ ଆପଣ ଡେଭଲପମେଣ୍ଟ ନାଁରେ ଦେଖୁଥିବେ ଯେ ଜଙ୍ଗଲ କଟା ଚାଲିଛେ। ଆଉ ଜଙ୍ଗଲ କଟା ହଉଛେ ବେଲେ କାଣା କାଣା ସବୁ ସମସ୍ୟା ଉପୁଜିସି ଯଦି ଜଙ୍ଗଲ କମିଯିବା ଇ ପୃଥିବୀ ପୃଷ୍ଠନୁ, ଇଟା ଗୁଟେ ତାର୍ ଉଦାହରଣ। ଆଉ ଯେନ୍ଟା ଅକ୍ସିଜେନ କମୁଛେ, ଆପଣଙ୍କର ଏଟମୋସ୍ଫିୟର ଥି ଯେନ୍ ଅସର ପଡୁଛେ, ସେ ସବୁ ତ ଆପଣ ଜାନି ନି ପାରନ୍। କିନ୍ତୁ କେତେ ଗୁଡ଼ିଏ ଯେନ୍ଟା ସାଙ୍ଗେ ସାଙ୍ଗ ଆମର୍ ଉପରେ ଇମ୍ପାକ୍ଟ ପକାସି, ସ୍ଥାନୀୟ ଅଞ୍ଚଳ ଥି ଇମ୍ପାକ୍ଟ ପକାସି, ପ୍ରଭାବ ପକାସି, ସେ ବିଷୟରେ ଇଟା ଭିଡିଓ ଆଏ ଯେ କେନ୍ତା ମାନେ ମାଙ୍କଡ଼ ସଂଖ୍ୟା ବଢ଼ି ଯାଇଛେ କହେଲେ ତ ନି ହୁଏ। ଖାଲି ମନୁଷ୍ୟମାନେ ଖାଲି ତାଙ୍କର ଜନସଂଖ୍ୟା ବଢ଼ାବେ, ଆଉ ଅନ୍ୟ କୌଣସି ଜୀବଜନ୍ତୁର ଅଧିକାର ନି ନ। ସମସ୍ତଙ୍କର ଅଧିକାର ଅଛେ, ଯେନ୍ତା ମୁଇଁ କହେଲି। ବେଲେ ମାଙ୍କଡ଼ ମାନକେ ଆମେ ତ କହି ନି ପାରୁଁ ଯେ ତୁମେ ଛୁଆ ନି ଜନ୍ମ କହିକି। କଥା ରହେଲା ଇଟା ଯେ ମାଙ୍କଡ଼ ମାନେ ଆମର୍ ଘର୍ ଦୁଆରକେ ଆସିକିରି ଢୁକିକିରି ଆମର୍ ଭାତ୍ ଖାଇ ଦଉଛନ୍, ତ ଖପର୍ କଣା କରି ଦଉଛନ୍। ସନ୍ତୁଲନ ଯେହେତୁ ବିଗିଡ଼ି ଯାଇଛେ, ଯେହେତୁ ଫରେଷ୍ଟ ବିଭାଗ, ଯେହେତୁ ବନ ବିଭାଗ ମାନେ ଯେନ୍ ଗଛ୍ କଟା ଚାଲିଛେ, ତାକେ ରୋକି ନି ପାରବାର୍, ଯେନ୍ ବନ୍ୟଜନ୍ତୁ ମାନକେ ଯେନ୍ ଖାନା ପିନା ଦରକାର, ସେ ପ୍ରକାର ଗଛ୍ ମାନେ ଜଙ୍ଗଲ ଭିତରେ ନିନ କହିକିରି ସେମାନେ ଖାଦ୍ୟ ଅନ୍ୱେଷଣରେ ମାନେ ଗାଁ ଗଣ୍ଡାକେ ପଲେଇ ଆଉଛନ୍। ଆଉ କେତେବେଲେ ଦେଖୁଥିବେ ଯେ ସହର ମଝିକେ ବି ପଲେଇ ଆଉଛନ୍। ଖାଲି ଇଟା ଇନର୍ ଘଟଣା ନୁହେଁ ଦର୍ଶକ ବନ୍ଧୁ, ଇଟା ସବୁ ଜାଗାରେ। ଆଉ ଖାଲି ମାଙ୍କଡ଼ମାନଙ୍କର କଥା ନୁହେଁ, ବିଭିନ୍ନ ଜୀବଜନ୍ତୁ ଯେନ୍ ଗରା ବି ଜନବସତି ଆଡ଼େ ମାଡ଼ି ଆଉଛନ୍, ଯେହେତୁ ଖାଦ୍ୟ ଅଭାବ ହଉଛେ ଜଙ୍ଗଲରେ, ସେଟା ହାତୀ ହଉ, ମାଙ୍କଡ଼ ହଉ, ବରହା ହଉ, ବାଘ ହଉ, ବାଘ ତ କମିଗଲେନ। ଇଟା ହଉଛେ ତାର୍ କାରଣ ଯେ ଖାଦ୍ୟ ଯେହେତୁ ତାଙ୍କେ ନି ମିଲବାର୍, ସେମାନେ ପଲେଇ ଆଉଛନ୍ ଜନବସତି ଆଡ଼େ, ଜନବସତି ମୁହାଁ ହଉଛନ୍। ବନ ବିଭାଗ ଦେଖବାର୍ କଥା ଯେ ଏସବୁ ଘଟଣା ନି ହେବାର୍ କଥା। ଆଉ ଲୋକମାନେ ଅଭିଯୋଗ କରୁଛନ୍ ଯେ ବନ ବିଭାଗ ପଦକ୍ଷେପ ଗ୍ରହଣ ନି କରବାର୍, ୟା ତ କେନ୍ତା ତାଙ୍କର ଦୌରାତ୍ମ୍ୟ କମବା, ସେ ତାର୍ ଉପରେ କୌଣସି ପଦକ୍ଷେପ ନି ଗ୍ରହଣ କରବା, କି କେନ୍ତା ତାଙ୍କେ ଜଙ୍ଗଲ ମଝିରେ ଖାନା ମିଲବା ହେଲେ, ଯଦି ଖାଇକେ ଯେ ତାଙ୍କେ ମିଲବା ହେଲେ ଟାଉନ ଆଡ଼େ ନି ଆସନ୍ କି ଗାଁ ଆଡ଼େ ନି ଆସନ୍, ସେଟା ବି ନି କରବାର୍। ଆଉ ଯେନ୍ ଆସିକରି କ୍ଷୟକ୍ଷତି କରୁଛନ୍, ମାଙ୍କଡ଼ମାନେ ହଉ କି ଅନ୍ୟମାନେ, ଯେନ୍ତା କୁରେଇବଗା ଗାଁରେ ମାଙ୍କଡ଼ମାନେ ଉପଦ୍ରବ କରିକରି ଆପଣଙ୍କର ଫସଲ ନଷ୍ଟ କରୁଛନ୍, ଲୋକର ଖପର ଭାଙ୍ଗୁଛନ୍, ବେଲେ ତାଙ୍କେ ଉଚିତ କ୍ଷତିପୂରଣ ନି ମିଲବା। ବେଲେ ଯଦି ଗରିବ ଲୋକ ଗୁଟେର ଘର ଭାଙ୍ଗୁଛେ, ଯଦି ଖପର ବି କଣା ହଉଛେ, ସେ ତ ରିପେୟାରିଂ କରବା ନା। ତାକେ ଉଚିତ ପଦକ୍ଷେପ ଗ୍ରହଣ କରିକରି ତାକେ ଉଚିତ କ୍ଷତିପୂରଣ ମିଲବାର କଥା। ଯେହେତୁ ଯେତେବେଲେ ହାତୀ କ୍ଷୟକ୍ଷତି କରଉଛେ, କାହାର ଜୀବନ ହାନି କରୁଛେ କି ଘର ଦ୍ୱାର ଭାଙ୍ଗୁଛେ, ଆପଣଙ୍କର ଇନକ୍ୱାରି ହେଇକରି, ବନ ବିଭାଗ ଇନକ୍ୱାରି କରିକରି ପଇସା ଦଉଛେ। କିନ୍ତୁ ଇ ଯେନ୍ତା ଛୋଟ ମୋଟ କ୍ଷତିରେ ବନ ବିଭାଗ ପଛ ଘୁଞ୍ଚା ଦଉଛେ। କିନ୍ତୁ ଯେନ୍ତା ଗାଁର ଲୋକ କହେଲେ ଯେ ବିଗତ 10 ବର୍ଷନୁ ଉର୍ଦ୍ଧ୍ୱ ସମୟ ହେବା ଇ ଅଞ୍ଚଳରେ ମାଙ୍କଡ଼ମାନଙ୍କର ଉପଦ୍ରବ ବଢ଼ି ଚାଲିଛେ। ଆପଣ ଭିଡିଓରେ ବି ଦେଖିପାରିଥିବେ। ଯଦି ଉପଦ୍ରବ ବଢ଼ି ଚାଲିଛେ 10 ବରଷ ହେଲାନ, 10 ବରଷ ତକ୍ ବନ ବିଭାଗ କାଣା କରୁଛେ? ଯଦି ଯେନ୍ତା କି ଫଲ୍ ମୂଲ୍ ଗଛ୍ ଯେନ୍ତା ମାଙ୍କଡ଼ ଖାଏସନ୍, ତାଙ୍କର ଆହାର ଯେନ୍ଟା, ସେ ପ୍ରକାର ଗଛ୍ ଯଦି ସେ ଏରିଆଥି ଜଗେଇଥିତା, ହେଲେ ନିଶ୍ଚିତ ଭାବେ 10 ବରଷ ବହୁତ ବଡ଼ ହେଇକରି ଫଲ୍ ଦଉଥିତା ଗଛ୍। ଆଉ ଇ କୁରେଇବଗା ଅଞ୍ଚଳଟା ଆପଣଙ୍କର ମହାବୀର ପର୍ବତ ଅଞ୍ଚଳର ପାଦଦେଶରେ ଅଛେ। ଆଉ ସେନେ ଗାଁର ଲୋକ୍ ଉଦ୍ୟମ ବି କରସନ୍, ବିଭିନ୍ନ ବୃକ୍ଷରୋପଣ ବି କରସନ୍ ବିଭିନ୍ନ ସମୟରେ। ଆପଣମାନେ ବିଭିନ୍ନ ସୋସିଆଲ ମିଡିଆରେ ହଉ କି ପେପରରେ ଦେଖୁଥିବେ, କିନ୍ତୁ ଗୁଟେ ନ୍ୟୁଜ୍ ହେଇକରି, ଗୁଟେ ଖବର ହେଇକରି, ଖାଲି ଖବରଟା ସରିଗଲେ ହେବା କାଁ? ବନ ବିଭାଗ ଉଚିତ ପଦକ୍ଷେପ ଗ୍ରହଣ କରବାର କଥା। କଥା ଛୋଟ ହେଲେ ବି, ମାନେ ଯଦି କାହାର କ୍ଷୟକ୍ଷତି ହଉଛେ, ବନ୍ୟଜନ୍ତୁମାନେ ଯଦି କ୍ଷୟକ୍ଷତି ଘଟଉଛନ୍, ଆମେ ତ ତାଙ୍କେ ମାରବାରଟା କି ତାଙ୍କେ କ୍ଷତି ପହଞ୍ଚାବାରଟା ଆଇନ ହିସାବରେ ବି ଠିକ୍ କଥା ନୁହେଁ କି ସେନ୍ତା ନି ବି କରବାର କଥା, କିନ୍ତୁ କ୍ଷତିପୂରଣ ସରକାର ଦେବାର କଥା ନିଶ୍ଚିତ ଭାବରେ। ସ୍ଥାନୀୟ ଏମଏଲଏ ତାର ଉପରେ ଧ୍ୟାନ ଦେବାର କଥା, ସ୍ଥାନୀୟ ଏମପି ତାର ଉପରେ ଧ୍ୟାନ ଦେବାର କଥା ଯେ ତାଙ୍କେ ଯେନ୍ମାନେ ଭୋଟ ଦଉଛନ୍, ତାଙ୍କେ କେନ୍ତା ଉଚିତ ନ୍ୟାୟ ମିଲବା, କ୍ଷତିପୂରଣ ମିଲବା। ଯେନ୍ତା ଜଣେ ବୟୋଜ୍ୟେଷ୍ଠ ଲୋକ ସେ ଗାଁର କହେଲେ, ଆପଣମାନେ ଶୁଣିଥିବେ ଯେ ଓଡ଼ିଶା ସରକାର ଶୁନୁ, ଦିଲ୍ଲୀ ସରକାର ବି ଶୁନୁ କହିକି। ଆଉ ତାଙ୍କର କଥାକେ ମୁଇଁ ହିଁ ରିପିଟ୍ କଲି ଯେ ଏମପି ଶୁନୁତ୍, ଏମଏଲଏ ବି ଶୁନୁତ୍। ଖାଲି ଇଲେକ୍ସନ୍ ସମୟରେ ଆପଣମାନେ ଭାଷଣ ଦେଇଦେଲେ ତ ନି ଚଲେ। ଲୋକର ଯଦି ଟିକେ ବି ଅସୁବିଧା ହଉଛେ, ତାକେ କାଁଜେ ସୁବିଧା କରାଯାଇ ନି ପାରବାର୍? 10 ବରଷ ଯଦି ହେଇଗଲାନ ସେ ଏରିଆ ଥି ମାଙ୍କଡ଼ ଉପଦ୍ରବ ବଢ଼ିଛେ, ହେଲେ କାଁଜେ ସେ ହିସାବରେ ସେନେ ବନୀକରଣ ନି ହେବାର୍, ଯେ ସେନେ ଫଲମୂଲ ଗଛ ନି ଜଗାବାର୍, ଯେନ୍ଟା କି ସେମାନେ ବନ୍ୟଜନ୍ତୁମାନେ ଖାଏତେ? ଆଉ ଖାଲି ଆପଣ ଦେଖୁଥିବେ, ମାନେ ବନ ମହୋତ୍ସବ ମନା ଯାଉଛେ ଫରେଷ୍ଟ ଡିପାର୍ଟମେଣ୍ଟ ଆଡ଼ୁ, ବନ ବିଭାଗ ଆଡ଼ୁ। ସେ ତାର ସମୟ ଅଛେ, ମାସ ବ୍ୟାପୀ, ହପ୍ତା ବ୍ୟାପୀ ଗଛ ଜଗଉଛନ୍, ପେପରରେ, ଟିଭିରେ ଏଡ୍ ଦେଇ ଦଉଛନ୍, ଏତ୍କି ଗଛ ଜଗାଲୁ, ସେତ୍କି ଗଛ ଜଗାଲୁ କହିକିରି। କିନ୍ତୁ ଯଦି ତମେ 10 ବରଷ ହେଲାନ ଗଛ ଜଗେଇ କାଜେ ଆଗଭର ହଉଥିତ, ଆଉ ଗଛ ଜଗଉଥିତ ଯଦି ପ୍ରକୃତରେ, ଆଉ ଯାର୍ ଯଦି ଯତ୍ନ ନଉଥିତ, କେତେ ଜଙ୍ଗଲ ହେଇଯାଇତାନ 10 ବରଷ ଥି। ଆଉ ଇ ପ୍ରକାର ଘଟଣା କେଭେ ନି ଘଟତା ଯେ ଜଙ୍ଗଲ ଥି ଖାଇବାର ଯଦି ମିଲୁଥିତା, ମାଙ୍କଡ଼ମାନେ ଖାଇବାର ଛାଡ଼ିକିରି ଆପଣଙ୍କର ଘର ଦ୍ୱାର ଆସିକିରି ଭାତ ଡାଇଲ ନି ଖାଏତେ କି ଆପଣଙ୍କର ଖପର ଉପରେ ନି ନାଚତେ। ଯେହେତୁ ବନ ବିଭାଗ ଗଛ ଲଗାବାରରେ ଫେଲୁଅର ହେଇଛେ, ବନ୍ୟଜନ୍ତୁକେ ଖାଇବାର ଦେବାରରେ ଫେଲୁଅର ହେଇଛେ, ମୁଇଁ ନି କହେବାର୍ ଯେ ତାଙ୍କର ଲାଗି ଫଲମୂଲ ନେଇକରି ଜଙ୍ଗଲ ଯାଅ। ଯଦି ଗଛ ନି ଜଗେଇ, ସେଟା ବି ନେଇକରି ଯାଅ, ତାଙ୍କେ ଖୁଆଅ, ଯେ ସେମାନେ ଜନବସତି ମୁହାଁ ନି ହେବେ କହିକି। ଯେନ୍ଥିର୍ ଲାଗି ତମର କାମ ଏ ଜଙ୍ଗଲ ଜଗବାର କଥା, ଜଙ୍ଗଲ ଜଗି ନି ପାରବାର୍, ବନ୍ୟଜନ୍ତୁର ନେଚୁରାଲ ବାସସ୍ଥାନ କରବାର କଥା ଜଙ୍ଗଲକେ, ସେଟା ତୁମେ କରି ନି ପାରବାର୍। ନେତା ମନ୍ତ୍ରୀ ସେଟା ଉଠାବାର କଥା ବିଧାନସଭାରେ ଆଉ ସାଂସଦରେ ସେ କଥା ସବୁ। ଆଉ ଇଟା ଆଁଖି ଜଲ୍ ଜଲ୍ ଦିଶୁଛେ ଯେ କେନ୍ତା ଜଙ୍ଗଲ କମୁଛେ କହି। ନିଶ୍ଚିତ ଭାବରେ ତାର ଜବାବ ସ୍ଥାନୀୟ ବନପାଳ ଦେବାର କଥା, ଡିଏଫ୍ଓ ସୁନ୍ଦରଗଡ଼ ଦେବାର କଥା, ଓଡ଼ିଶା ସରକାରର ଜଙ୍ଗଲ ବିଭାଗ ଦେବାର କଥା। ଦେଖମା ଆଗାମୀ ଦିନ ଥି ଇ କୁରେଇବଗା ଗାଁର ସମସ୍ୟା କେଭେ ସମାଧାନ ହଉଛେ। ଗୁଟେ କଥା ମନେ ରଖୁନ୍ ଦର୍ଶକ ବନ୍ଧୁ, କୁରେଇବଗା ଗାଁଟା ତଲସରା କନଷ୍ଟିଚୁଏନ୍ସିର ବଡ଼ଗାଁ ବ୍ଲକର ଗୁଟେ ଗାଁ ଏ, ଯେନ୍ଟା କି ଆପଣଙ୍କର ମହାବୀର ପର୍ବତର ପାଦଦେଶରେ ଅବସ୍ଥିତ ଅଛେ। ଆଉ ଯେହେତୁ ମାଙ୍କଡ଼ମାନକେ ଜଙ୍ଗଲ ଥି ଖାଇ ନି ମିଲବାର୍, ଜଙ୍ଗଲ ସରି ଆଇଲାନ, ସେଥିର୍ ଲାଗି ସେମାନେ ଜନବସତି ମୁହାଁ ହେଇଛନ୍। ଇତାର ସମାଧାନ କେଭେ ହେବା, ଆମେ ଅପେକ୍ଷା କରିକିରି ରହେମା କି ଯେନ୍ତା 10 ବରଷ ହେଇଛେ, ଆଉ ଆଗାମୀ ଫେର୍ 10 ବରଷ ବିତି ଯିବା। ଅପେକ୍ଷାରେ ରହେଲା ଦର୍ଶକ ବନ୍ଧୁ, ଯେ ସେ ଗାଁର ଲୋକମାନକେ କେଭେ କ୍ଷତିପୂରଣ ମିଲବା କି ସେ ମାଙ୍କଡ଼ମାନକେ କେଭେ ଖାଇକେ ଯେ ମିଲବା ଜଙ୍ଗଲରେ। ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଫେସବୁକ୍ ଲିଙ୍କ୍ ଆଉ ୟୁଟ୍ୟୁବ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆଉ ଯଦି ଭିଡ଼ିଓ ଭଲ୍ ଲାଗୁଛେ, ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।